କି କେନ୍ସି ବି ଶାଢ଼ୀ ଯଦି ଆପଣଙ୍କୁ ପସନ୍ଦ ଲାଗ୍ବା, ସ୍କ୍ରିନସଟ୍ ଦେବେ। ଯଦି ସେ ଶାଢ଼ୀ ଅଛେ କହିଲେ ଆମେ ଆପଣ ଫୋନ୍ ପେ କରବେ, କ୍ୟାଶ ଅନ୍ ଡେଲିଭରି ସୁବିଧା ନାଇଁ ନ ଆମର। ଫୋନ୍ ପେ କରବେ, ଆଡ୍ରେସ ଦେବେ, ସେ ଆଡ୍ରେସରେ ଆମେ ଆପଣମାନଙ୍କୁ ସେ ଶାଢ଼ୀକି କୋରିୟର କରିଦେବୁ। ଯେମିତି ଇଟା ଗୁଡ଼ାକ ଯେତିକି ଯାଉଛେ, ଏଇଟା ସବୁ ଯାଉଛେ, ଓଡ଼ିଶା ଭିତରେ ବି ଯାଉଛେ, ଓଡ଼ିଶା ବାହାରେ ବି ଯାଉଛେ, ସବୁଆଡ଼େ ଅଲରେଡି ଯାଉଛେ। ଏଇଟା ସବୁ ପ୍ୟାକ୍ ହେଇଛେ, ଏଇଟା ଡିସ୍ପାଚ୍ ହେବା ଆଜି। ଏ ସବୁ ଆମର ଯିବା ହିସାବରେ ଆମର ଶାଢ଼ୀ ମାନେ ଯାଏସି, ପ୍ୟାକ୍ ହେସି। ଆଉ ଡରବାର କିଛି ନାଇଁ ନ, ଆମର 3 ବରଷ ପ୍ଲସ୍ ହେଲାନ ଆମର ଅନଲାଇନ ଛାଡ଼ବା, ବାକି କାହାରି କିଛି ଆଜ ତକ୍ ଅସୁବିଧା ନାଇଁ ହି, ସୁବିଧା ନାଇଁ ହି, ସମସ୍ତେ ଶାଢ଼ୀ ପାଇଛନ୍। ନମସ୍କାର, ଜୟ ମା ସମଲେଇ। ମା ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍କୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଦେଖମା ଖାଲି ଥାନ ଶାଢ଼ୀ, ପ୍ଲେନ୍ ବର୍ଡରରେ ସବୁ ଶାଢ଼ୀ ଦେଖମା। ଏଇଟା ସବୁ ପ୍ଲେନ୍ ବର୍ଡରର ନୂଆ ନୂଆ କଲେକ୍ସନ ମାନେ ଆସିଯାଇଛି, ଇ ସବୁ ଦେଖମା। ଚାଲୁନ୍ ଷ୍ଟାର୍ଟ କର୍ମା। ଏଇଟା ଆମର ଫାର୍ଷ୍ଟ କଲେକ୍ସନ। ଏଇଟା ବହୁତ ସାଇନିଂ ଆସବା ଶାଢ଼ୀଟା। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଏଥିରେ ବ୍ଲାଉଜ ପିସ୍ ବି ଅଛି। କି କେନ୍ସି ବି ଶାଢ଼ୀ ଯଦି ଆପଣଙ୍କୁ ପସନ୍ଦ ଲାଗ୍ବା, ସ୍କ୍ରିନସଟ୍ ଦେବେ। ଯଦି ସେ ଶାଢ଼ୀ ଅଛେ କହିଲେ ଆମେ ଆପଣ ଫୋନ୍ ପେ କରବେ, କ୍ୟାଶ ଅନ୍ ଡେଲିଭରି ସୁବିଧା ନାଇଁ ନ ଆମର। ଫୋନ୍ ପେ କରବେ, ଆଡ୍ରେସ ଦେବେ, ସେ ଆଡ୍ରେସରେ ଆମେ ଆପଣମାନଙ୍କୁ ସେ ଶାଢ଼ୀକି କୋରିୟର କରିଦେବୁ। ଯେମିତି ଇଟା ଗୁଡ଼ାକ ଯେତିକି ଯାଉଛେ, ଏଇଟା ସବୁ ଯାଉଛେ, ଓଡ଼ିଶା ଭିତରେ ବି ଯାଉଛେ, ଓଡ଼ିଶା ବାହାରେ ବି ଯାଉଛେ, ସବୁଆଡ଼େ ଅଲରେଡି ଯାଉଛେ। ଏଇଟା ସବୁ ପ୍ୟାକ୍ ହେଇଛେ, ଏଇଟା ଡିସ୍ପାଚ୍ ହେବା ଆଜି। ଏ ସବୁ ଆମର ଯିବା। ତ ଏମିତି ହିସାବରେ ଆମର ଶାଢ଼ୀ ମାନେ ଯାଏସି, ପ୍ୟାକ୍ ହେସି। ଆଉ ଡରବାର କିଛି ନାଇଁ ନ, ଆମର 3 ବରଷ ପ୍ଲସ୍ ହେଲାନ ଆମର ଅନଲାଇନ ଛାଡ଼ବା, ବାକି କାହାରି କିଛି ଆଜ ତକ୍ ଅସୁବିଧା ନାଇଁ ହି, ସୁବିଧା ନାଇଁ ହି, ସମସ୍ତେ ଶାଢ଼ୀ ପାଇଛନ୍, କିଏ ନାଇଁ ପାଇ ବୋଲିକିରି ବି କହି ନାଇଁ ପାରନ୍। ଆଉ ଗୁଟେ ଦେଖମା, ତାର କଲର ଚାର୍ଟ। ଇତାର ବି ବ୍ଲାଉଜ ପିସ୍ ଆସବା। ସବୁ ଥାନରେ ବ୍ଲାଉଜ ପିସ୍ ଅଛେ, ବିନା ବ୍ଲାଉଜ ପିସ୍‌ର ଥାନ ନାଇଁ ନ ଆମରନୁ। ଇଟା ପଡ଼ବା, ଇତାର ରେଟଟା 2800 ଟଙ୍କା ପଡ଼ବା। ଇତାର ରେଟ୍ ମାତ୍ର 2800 ଟଙ୍କା ପଡ଼ବା। ତଲରଟା ବି 2800। ସେମ୍ ରେଟ୍ ପଡ଼ବା। ତାର ଆଉ ଗୁଟେ କଲର ଅଛେ, ଦେଖିଦେମା। କଲର ଅଛେ ଇଟା। ମେରୁନରେ ୟେଲୋ। ଦେଖ, ମେରୁନରେ ୟେଲୋ। ଆଉ କଫିର ଆଞ୍ଚଲ ବର୍ଡର ରହେବା। ଆଞ୍ଚଲ ଆଉ ବର୍ଡରଟା କଫି ରହେବା। ଦେଖୁନ୍, ବ୍ଲାକ୍ ନୁହେଁ ସେ, କଫି ଆସବା। ତାର ରେଟ୍ ବି ସେମ୍ ରହେବା, 2800 ଟଙ୍କା ମାତ୍ର। ତାରପରେ ଆଉ ଗୁଟେ ଡିଜାଇନ ଦେଖମା। ଦେଖୁନ୍, ଏଇଟା ଗୁଟେ ଦେଖୁନ୍, ପିଙ୍କ ଆଉ ବ୍ଲୁରେ କେତେ ବଢ଼ିଆ କାମ ହେଇଛେ। ଟେରାକୋଟା ଡିଜାଇନ ହେଇଛେ, ସପ୍ଟା ସପ୍ଟା ଟାଇପର କାମ ହେଇଛେ। ଏଇଟା ଆସବା ତାର ଆଞ୍ଚଲ ସାଇଡ୍। ସବୁଥି ବ୍ଲାଉଜ ପିସ୍ ଅଛେ, ତ ବ୍ଲାଉଜ ପିସ୍ ନାଇଁ ଦେଖାବାର, ବର୍ଡର ହିସାବେ ବ୍ଲାଉଜ ପିସ୍ ଆସବା। ଏଇଟା ପଡ଼ବା 3000 ଟଙ୍କା। ଏଇଟା ପଡ଼ବା ମାତ୍ର 3000 ଟଙ୍କା। ଦେଖୁନ୍, ପିଚ୍ କଲର। ଏଇଟା ଗୁଟେ ଦେଖୁନ୍, ବ୍ଲୁ, ବ୍ଲାକ୍ ଆଉ ଲାଇଟ୍ କଲରର କମ୍ବିନେସନ ହେଇଛେ, ବଢ଼ିଆ ଲାଗୁଛେ ଆଞ୍ଚଲ। ଏଇଟା ଆସବା ତାର ଫୁଲ୍ ବଡି। ଇତାର ରେଟଟା କେତେ ରହବା? ଏଇଟା 3100 ପଡ଼ବା। ଏଇଟା ମାତ୍ର 3100 ଟଙ୍କା ପଡ଼ବା। ତାରପରେ ଆଉ ଗୁଟେ ଡିଜାଇନ ଦେଖମା। ଦେଖୁନ୍, ଏଇଟା ଗୁଟେ ଡିଜାଇନ ଅଛେ, ଟି ବ୍ଲୁ, ସୁମତି କଲରରେ ରେଡ୍ ରହବା। ଦେଖୁନ୍, ଏଇଟା ଆଞ୍ଚଲ ରହବା, ଏଇଟା ଆସବା ତାର ଫୁଲ୍ ବଡି। ଏଇଟା ବି ସେମ୍ 3100 ପଡ଼ବା। ଏଇଟା ବି ମାତ୍ର 3100 ଟଙ୍କା ପଡ଼ବା। ଯେନ୍ଟା ବି ଭଲ୍ ଲାଗବା, ସ୍କ୍ରିନସଟ୍ ମାରିକରି ଆମର ନମ୍ବର ଶୋ କରୁଛେ ଉପରେ, ହେ ନମ୍ବରରେ ପଠାବେ। ତାରପରେ ଏଇଟା ମେହେନ୍ଦିରେ ବ୍ଲାକ୍। ମେହେନ୍ଦିରେ ବ୍ଲାକ୍ ଆସବା। ଦେଖୁନ୍। ଏଇଟା ବି 3100 ପଡ଼ବା। ଏଇଟା ବି 3100 ପଡ଼ବା ମାତ୍ର। ସେମ୍ 3100 ପଡ଼ବା। ଏଇଟା ବି 3100 ପଡ଼ବା ମାତ୍ର। ତାରପରେ ଆଉ ଗୁଟେ ଡିଜାଇନ ଦେଖୁନ୍, ସପ୍ଟା ଡିଜାଇନ ରହବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଡିଜାଇନ। ଏଇଟା ରହବା ତାର ଆଞ୍ଚଲ ସାଇଡ୍, ଏଇଟା ଆସବା ତାର ଫୁଲ୍ ବଡି। ଇତାର ରେଟଟା କେତେ ରହବା? ଏଇଟା 3200 ପଡ଼ବା। ଏଇଟା 3200 ଟଙ୍କା ମାତ୍ର ପଡ଼ବା। ଦେଖୁନ୍, ଆଉ ଗୁଟେ ଡିଜାଇନ ଆସିଗଲା। ଏଇଟା ରହବା ଆଞ୍ଚଲ ସାଇଡ୍, ଏଇଟା ଆଞ୍ଚଲ ସାଇଡ୍ ରହବା। ଏଇଟା ଆସବା ତାର ଫୁଲ୍ ବଡି। ଏଇଟା ବି 3100 ପଡ଼ବା। ଏଇଟା 3100 ପଡ଼ବା ମାତ୍ର। ଦେଖୁନ୍, ଯେନ୍ଟା ବି ଭଲ୍ ଲାଗୁଛେ, ସ୍କ୍ରିନସଟ୍ ମାରବାରଟା ନାଇଁ ଭୁଲବେ। ଏଇଟା ମେହେନ୍ଦିରେ, ଏଇଟା ଏଇଟା ରେଡ୍‌ରେ ବ୍ଲୁ, ଦେଖୁନ୍। ଏଇଟା ଆଞ୍ଚଲ ସାଇଡ୍ ରହବା। ଏଟା ଆସବା ତାର ଫୁଲ୍ ବଡି। ତ ଆଜି ଖାଲି ସ୍ପେଶାଲ ପେପର ବର୍ଡରରେ ଦେଖା ହଉଛେ। ସେମ୍ 3100 ପଡ଼ବା। ଏଟା ବି ସେମ୍ ରେଟ୍ ରହବା, 3100 ଟଙ୍କା ମାତ୍ର। ସବୁ ଆଜି ପେପର ବର୍ଡରରେ ଦେଖା ହଉଛେ। ଦେଖୁନ୍। ଆଉ ଇତାର ନେକ୍ସଟ ଭିଡ଼ିଓ ଆପଣ କାଣା ଦେଖବାର୍ କେ ଚାହେବେ, କମେଣ୍ଟରେ ଜଣାବେ। ଆଉ ଯେନ୍ମାନକୁ ବି ଭିଡ଼ିଓ ଭଲ୍ ଲାଗବା, ଲାଇକ୍, ସେୟାର, ସବସ୍କ୍ରାଇବ୍ ବି କରିଦେବେ। ଦେଖୁନ୍, ଏଟା ଆଞ୍ଚଲ ସାଇଡ୍ ରହବା। ଏଟା ଆସିଯିବା ତାର ଫୁଲ୍ ବଡି। ଦେଖୁନ୍, ଏଟା ଆସିଯିବା ତାର ଫୁଲ୍ ବଡି। ଇତାର ରେଟ୍ଟା କେତେ ରହବା? ଏଟା 3200 ପଡ଼ବା। ଏଟା ବି ମାତ୍ର 3200ରେ ଆପଣମାନେ ପାଇପାରବେ। ଦେଖୁନ୍, ଏଟା ଗୁଟେ କଲର୍ ଆସବା। କଲର୍ ଅଛି। ଡିଜାଇନ ଟିକେ ଟିକେ ଅଲଗା ରହବା। ଦେଖୁନ୍। ଡିଜାଇନ ପାଖାପାଖି ସେମ୍ ଅଛି, ବାକି ଏଟା ଆଞ୍ଚଲ ସେଲ୍ଫ କଲର୍ରେ ରହବା, ଏଟା ସେଲ୍ଫ କଲର୍ରେ ଅଛି। ଦେଖୁନ୍, ବଢ଼ିଆ ଲାଗୁଛେ, କଲର୍ ସାଇନିଂ ରହବା। ସେଇ 3200 ପଡ଼ବା। ଏଟା ବି ମାତ୍ର 3200 ଟଙ୍କା ରହବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଟା ଗୁଟେ ଦେଖୁନ୍, ରାମା ଗ୍ରୀନରେ ଆଞ୍ଚଲ ବ୍ଲାକ୍ ଅଛେ। ଇତାର ଆଞ୍ଚଲ ଆଉ ବର୍ଡରଟା ବ୍ଲାକ୍ ରହବା। ଆଉ ଏଇଟା ଆସବା ତାର ଫୁଲ୍ ବଡି। ଇତାର ରେଟ୍ଟା କେତେ ରହବା? 3300 ଟଙ୍କା ପଡ଼ବା। ଏଟା 3300 ଟଙ୍କା ମାତ୍ର ପଡ଼ବା। ରାମା ଗ୍ରୀନ, ରାମା ଗ୍ରୀନ ଯେନ୍ତା ହେଲେ ବି ଟିକେ ଲାଇଟିଂରେ ଅଲଗା ଲାଗ୍ସି। ଏଟା ବ୍ଲୁ କଲର୍ ଦେଖୁନ୍, ଟି ବ୍ଲୁ। ଏଟା ଆସବା ଆଞ୍ଚଲ ସାଇଡ୍, ଏଟା ଆସବା ତାର ଫୁଲ୍ ବଡି। ଇତାର ରେଟ୍ ବି ସେମ୍ ରହବା, 3300 ଟଙ୍କା ମାତ୍ର। ତାରପରେ ଆଉ ଗୁଟେ ଦେଖୁନ୍, ମେହେନ୍ଦିରେ କେତେ ବଢ଼ିଆ ଡିଜାଇନଟେ ହେଇଛେ ଦେଖୁନ୍। ଛୋଟ ଛୋଟ ପ୍ରିଣ୍ଟ ହେଇକରି ବଢ଼ିଆ ଲାଗୁଛେ। ଏଟା ରହବା ଆଞ୍ଚଲ ସାଇଡ୍, ଏଟା ଆସବା ତାର ଫୁଲ୍ ବଡି। ଇତାର ରେଟ୍ ବି ସେମ୍ 3300। 3300 ରହବା। ଦେଖୁନ୍, ଏଟା ଗୁଟେ ଦେଖୁନ୍, ଗ୍ରୀନରେ ରେଡ୍ ଆଉ ଲାଇଟ୍ ପିଙ୍କର କମ୍ବିନେସନ୍ ଅଛେ। ଇତାର ଆଞ୍ଚଲ ବି ବହୁତ ସୁନ୍ଦର ଦେଇଛେ। ଆଉ ଏଇଟା ଆସବା ତାର ଫୁଲ୍ ବଡି। ତାର ରେଟ୍ଟା କେତେ ରହବା? ଏଟା ବି ସେମ୍ ସେଇ 3300 ପଡ଼ବା। ଏଟା ବି ମାତ୍ର 3300ରେ ଆପଣମାନେ ପାଇପାରବେ। ତାରପରେ ଆଉ ଗୁଟେ ଡିଜାଇନ ଦେଖମା, ଦେଖୁନ୍, ରେଡ୍ ବ୍ଲୁ କମ୍ବିନେସନରେ। ଦେଖୁନ୍, କେନ୍ତା ବଢ଼ିଆ ଡିଜାଇନଟେ ହେଇଛେ। ଏଟା ଆସବା ଆଞ୍ଚଲ ସାଇଡ୍, ଏଟା ଆସବା ତାର ଫୁଲ୍ ବଡି। ଇତାର ରେଟ୍ଟା କେତେ ରହବା? 3400 ଟଙ୍କା। ଏଟା ମାତ୍ର 3400 ଟଙ୍କା ପଡ଼ବା। ଏଟା ଗୁଟେ ଷ୍ଟାର ଷ୍ଟାର। ଏଟା ଗୁଟେ ଦେଖୁନ୍, ଷ୍ଟାର ସପ୍ଟା ଡିଜାଇନ ହେଇଛେ, ଧଡ଼ି ଟାଇପରେ ରହବା। ଦେଖୁନ୍, ଏ ସୁନ୍ଦର ଲାଗୁଛେ। ଏଟା ରହବା ଆଞ୍ଚଲ ସାଇଡ୍, ଏଟା ଆସବା ତାର ଫୁଲ୍ ବଡି। ଇତାର ରେଟ୍ଟା କେତେ ରହବା? ଏଟା ବି ସେମ୍ 3400 ରହବା। 3400 ଟଙ୍କା ମାତ୍ର ରହବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଟା ବି ତାର ଗୁଟେ ଏଟା ଗୁଟେ କଲର୍ ଚାର୍ଟ ବଗେରା, ମତଲବ ଟିକେ ଡିଜାଇନ ଅଲଗା ଅଛେ। ବଡିର ବାନ୍ଧଟା ଏଟା ମତଲବ ସେ ରାନୀ ପିଙ୍କ। ଏଟା ଆଞ୍ଚଲ। ରାନୀ ପିଙ୍କରେ ବ୍ଲାକ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ବି 3400 ପଡ଼ବା। ଏଟା ବି ସେମ୍ ରେଟ୍ 3400 ପଡ଼ବା। ରାନୀ ପିଙ୍କ ହେ। ଏଟା ଗୁଟେ ଷ୍ଟାର ସପ୍ଟା ଦେଖୁନ୍। ବଡି ସାରା ଷ୍ଟାର ସପ୍ଟା ରହବା। ଏଟା ଗୁଟେ ଦେଖୁନ୍, ଏଟା ରହବା ତାର ଆଞ୍ଚଲ ସାଇଡ୍, ଏଟା ଆସବା ତାର ଫୁଲ୍ ବଡି। ଇତାର ରେଟ୍ଟା କେତେ ରହବା? ଏଟା ବି ସେମ୍ 3400 ରହବା। ଏଟା ବି ମାତ୍ର 3400ରେ ଆପଣମାନେ ପାଇଯିବେ। ତାରପରେ ଆଉ ଗୁଟେ ଡିଜାଇନ ଦେଖମା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍ କଲରଟା, ରାମା ଗ୍ରୀନରେ ବ୍ଲୁ। ଏଟା ଆସବା ତାର ଆଞ୍ଚଲ ସାଇଡ୍, ଏଟା ଆସବା ତାର ଫୁଲ୍ ବଡି। ଇତାର ରେଟ୍ଟା କେତେ ରହବା? ଏଟା 3500 ପଡ଼ବା। ଏଟା ମାତ୍ର 3500ରେ ଆସିଯିବା। ତାରପରେ ଆଉ ଗୁଟେ ଦେଖମା, ଦେଖୁନ୍, ଏଟା ବି କେତେ ବଢ଼ିଆ ଲାଗୁଛେ, ମାଛ ଡିଜାଇନ ହେଇଛେ। ଏଟା ଆସବା ତାର ଆଞ୍ଚଲ ସାଇଡ୍, ଏଟା ଆସବା ତାର ଫୁଲ୍ ବଡି। ଏଟା ବି ସେମ୍ 3500 ପଡ଼ବା। ଏଟା ବି ମାତ୍ର 3500ରେ ଆସିଯିବା। ତାରପରେ ଏଟା ଗୁଟେ କଲର୍ ଆଉ ଡିଜାଇନ ଅଛେ, ଦେଖୁନ୍, ସପ୍ଟା ଟାଇପର ଡିଜାଇନ ରହବା। କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଟା ରହବା ତାର ଆଞ୍ଚଲ ସାଇଡ୍, ଏଟା ଆସବା ତାର ଫୁଲ୍ ବଡି। ଇତାର ରେଟ୍ଟା କେତେ ରହବା? ଏଟା ବି ସେମ୍ 3500 ପଡ଼ବା। ଏଟା ବି ମାତ୍ର 3500ରେ ଆସିଯିବା। ତାରପରେ ଆଉ ଗୁଟେ ଦେଖମା, ବ୍ଲୁ ରେଡ୍ ବ୍ଲାକ୍‌ରେ ଦେଖୁନ୍। ଏଟା ଆସବା ତାର ଆଞ୍ଚଲ ସାଇଡ୍, ଏଟା ଆସବା ତାର ଫୁଲ୍ ବଡି। ଇତାର ରେଟ୍ଟା? 3500 ପଡ଼ବା। 3500 ଟଙ୍କା ମାତ୍ର ପଡ଼ବା। ଇଟା ଗୁଟେ ଦେଖୁନ୍, ବର୍ଡର ଡିଜାଇନ ରହେବା, ଷ୍ଟାର ସପ୍ଟା ଡିଜାଇନ ହେଇଛେ, ଡବଲ ଷ୍ଟାର, ତଲେ ଉପରେ ସିଙ୍ଗଲ ଷ୍ଟାର। ଇଟା ରହେବା ଆଁଚଲ ସାଇଡ୍, ଇଟା ଆସବା ତାର ଫୁଲ ବଡି। ଇତାର ରେଟଟା କେତେ ରହେବା? ଏଟା ବି 3500 ପଡ଼ବା। ଇଟା ବି ମାତ୍ର 3500ରେ ଆସିଯିବା। ତାରପରେ ଆଉ ଗୁଟେ ଡିଜାଇନ ଦେଖମା, ଟି ବ୍ଲୁରେ, ଟି ବ୍ଲୁରେ ରେଡ୍। ଦେଖୁନ୍, ଇଟା ଆସବା ତାର ଆଁଚଲ ସାଇଡ୍, ଇଟା ଆସବା ତାର ଫୁଲ ବଡି। ଇତାର ରେଟଟା କେତେ ରହେବା? ଏଟା ବି ସେମ୍ 3500 ରହେବା। ଇଟା ବି ମାତ୍ର 3500ରେ ଆସିଯିବା। ଇଟା ଗୁଟେ ତାର କଲର ଅପସନ୍ ହେ, ଦେଖୁନ୍, ସୁମତି କଲର। ଯେନ୍ଟା ବି ଭଲ୍ ଲାଗ୍ବା ଯାହାକେ, ଆପଣମାନେ କମେଣ୍ଟରେ ଜଣାବେ, ୟା ତ ଆମକୁ ହ୍ୱାଟ୍ସଆପ୍ ନମ୍ବର ଶୋ କରୁଛେ, ହ୍ୱାଟ୍ସଆପ୍ ନମ୍ବରରେ ମେସେଜ କରବେ, ତାର ଫଟୋ ପଠେଇଦେମୁ, ଆପଣ ଅର୍ଡର କରିପାରବେ। ସେମ୍ 3500 ପଡ଼ବା। ଇଟା ବି ମାତ୍ର 3500ରେ ଆସିଯିବା। ତାରପରେ ଆଉ ଗୁଟେ କଲର ଦେଖୁନ୍। ଦେଖୁନ୍, ଇଟା ଗୁଟେ ରାମା ଗ୍ରୀନରେ, ରାମା ଗ୍ରୀନ ନାଇଁ, ଗ୍ରୀନରେ ବ୍ଲାକ୍, ବ୍ଲାକ୍ କମ୍ବିନେସନ୍ ଅଛେ, ବ୍ଲାକ୍ ହ୍ୱାଇଟ୍ର କମ୍ବିନେସନ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଇଟା ରହେବା ଆଁଚଲ ସାଇଡ୍, ଇଟା ଆସବା ତାର ଫୁଲ ବଡି। ଏଟା ବି ସେମ୍ 3500। ଇଟା ବି ମାତ୍ର 3500ରେ ପଲେଇ ଆସବା। ଇଟା ଗୁଟେ ଡିଜାଇନ ଦେଖୁନ୍, ସାନ ସାନ ପ୍ରିଣ୍ଟରେ କାମ ହେଇଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ମେରୁନରେ ମେହେନ୍ଦି, ବହୁତ ସୁନ୍ଦର କାମ ହେଇଛେ। ତାର ଆଁଚଲ ବି ପୁରା ଗର୍ଜିୟସ୍ ଅଛେ ଦେଖୁନ୍। ଏଟା ଆସବା ତାର ଫୁଲ ବଡି। ଇଟା ଆସବା ତାର ଫୁଲ ବଡି। ଇତାର ରେଟ୍? ଏଟା ବି ସେମ୍ 3500 ପଡ଼ବା। ଇଟା ବି ମାତ୍ର 3500ରେ ଆସିଯିବା। ତାରପରେ ଇଟା ଗୁଟେ ଦେଖୁନ୍, କଫିରେ ରେଡ୍, ଟେରାକୋଟା ଡିଜାଇନ କାମ ହେଇଛେ। ଇଟା ରହେବା ତାର ଆଁଚଲ ସାଇଡ୍, ଇଟା ଆସବା ତାର ଫୁଲ ବଡି। ଇତାର ରେଟଟା କେତେ ରହେବା? ଏଟା ବି 3500 ପଡ଼ବା। ଇଟା ବି ମାତ୍ର 3500ରେ ଆସିଯିବା। ତାରପରେ ଆଉ ଗୁଟେ ଦେଖୁନ୍, ବଢ଼ିଆ ଡିଜାଇନଟେ ହେଇଛେ, ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇଟା ରହେବା ଆଁଚଲ ସାଇଡ୍, ଇଟା ଆସବା ତାର ଫୁଲ ବଡି। ଇତାର ରେଟଟା କେତେ ରହେବା? 3700 ଟଙ୍କା ପଡ଼ବା। ଇଟା 3700 ଟଙ୍କା ମାତ୍ର ପଡ଼ବା। ଇଟା ଗୁଟେ ଦେଖୁନ୍, ବଢ଼ିଆ କଲରଟେ ହେଇଛେ, ସପ୍ଟା ଡିଜାଇନ ରହେବା। ଇଟା ରହେବା ଆଁଚଲ ସାଇଡ୍, ଇଟା ଆସବା ତାର ଫୁଲ ବଡି। ଇତାର ରେଟଟା କେତେ ରହେବା? ଏଟା ବି 3700 ପଡ଼ବା। ଇଟା ବି ମାତ୍ର 3700 ଟଙ୍କା ରହେବା। ତାରପରେ ଆଉ ଗୁଟେ ଦେଖୁନ୍, ଇଟା ଗୁଟେ ପଦମ ଫୁଲ ଡିଜାଇନ ଅଛେ ଦେଖୁନ୍, ତାର ଆଁଚଲ ବି ବହୁତ ସୁନ୍ଦର ହେଇଛେ। ଆଉ ଇଟା ଆସବା ତାର ଫୁଲ ବଡି। ଇତାର ରେଟଟା କେତେ ରହେବା? ଏଟା 3800 ପଡ଼ବା। ଇଟା 3800 ଟଙ୍କା ମାତ୍ର ପଡ଼ବା। ତାରପରେ ଆଉ ଗୁଟେ ଡିଜାଇନ ହେଇଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଡିଜାଇନଟା। ପ୍ୟାରଟ ଗ୍ରୀନରେ ବ୍ଲାକ୍, କେତେ ସୁନ୍ଦର ଲାଗ୍ବା ଦେଖୁନ୍ ଡିଜାଇନଟା। ଇଟା ରହେବା ଆଁଚଲ ସାଇଡ୍, ଇଟା ଆସବା ତାର ଫୁଲ ବଡି। ଏ ସୁନ୍ଦର ଲାଗୁଛେ। ଏଟା ବି 3800 ପଡ଼ବା। ମାତ୍ର 3800ରେ ଆସିଯିବା। ଦେଖୁନ୍, ଇଟା ଗୁଟେ ଡିଜାଇନ ଦେଖୁନ୍, ବଡ଼ ଡିଜାଇନ ରହେବା, ହାତୀ ଡିଜାଇନ। ଇଟା ଆସବା ତାର ଆଁଚଲ ସାଇଡ୍, ଇଟା ଆସବା ତାର ଫୁଲ ବଡି। ଏଟା ବି ସେମ୍ 3800 ପଡ଼ବା। ଇଟା ବି 3800ରେ ଆସିଯିବା। ତାରପରେ ଆଉ ଗୁଟେ ଦେଖୁନ୍ ବାପା, ଇଟା ଦେଖୁନ୍, ଇଟା ରହେବା ତାର ଆଁଚଲ ସାଇଡ୍, ଇଟା ଆସବା ତାର ଫୁଲ ବଡି। ଏଟା ବି ସେମ୍ 3800। ଇଟା ବି 3800 ଟଙ୍କା ପଡ଼ବା। ଇ ଶାଢ଼ୀ ତ ପୁରା ଫେମସ୍ ହେ, ବିଲେଇ ଥାନ ବେଲେ ସବ୍ ଜାନସନ୍। ଇଟା ଗୁଟେ ତାର କଲର ଅପସନ୍ ହେ ଦେଖୁନ୍, ଇଟା ଗୁଟେ ଦେଖୁନ୍ ତାର କଲର ଅପସନ୍ ରହେବା। ଇଟା ରହେବା ତାର ଆଁଚଲ ସାଇଡ୍, ଇଟା ଆସବା ତାର ଫୁଲ ବଡି। ଦେଖୁନ୍। ଏଟା ବି ସେମ୍ 3800 ପଡ଼ବା। ଇଟା ବି ମାତ୍ର 3800ରେ ଆସିଯିବା। ଇଟା ଆଉ ଗୁଟେ କଲର ଦେଖୁନ୍, ଇଟା ଟିକେ ଡାର୍କ ଗ୍ରୀନ, ବଟଲ ଗ୍ରୀନ ଯେନ୍ଟା। ଦେଖୁନ୍, ଇଟା ରହେବା ଆଁଚଲ ସାଇଡ୍, ଇଟା ଆସବା ତାର ଫୁଲ ବଡି। ଇଟା ଡାର୍କ ଗ୍ରୀନ ରହେବା, ଦେଖୁନ୍। ଏଟା ବି ସେମ୍ 3800। 3800 ଟଙ୍କା ମାତ୍ର ପଡ଼ବା। ଇଟା ଗୁଟେ ଦେଖୁନ୍, ସେମ୍ ଡିଜାଇନ ରହେବା, ଡିଜାଇନଟା ସେମ୍ ହେ, ବାକି ତାର ବ୍ଲାଉଜ ପିସ୍‌ରେ ୱାର୍କ ଆସବା। ଦେଖୁନ୍। ଏଟା ହେବା ତାର ଆଁଚଲ। ଇଟା ରହେବା ତାର ଆଁଚଲ ସାଇଡ୍। ଏଟା ହେବା ବ୍ଲାଉଜ ପିସ୍। ଇଟା ଆସବା ତାର ବ୍ଲାଉଜ ପିସ୍। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ଏଟାର ରେଟଟା କେତେ ରହବା? ଏଟା ପଡବା 4200 ଟଙ୍କା। ଏଟା ପଡବା ମାତ୍ର 4200 ଟଙ୍କା। ତାର ଆଉ ତାର କଲର ଅଛେ ଏଟା। ଏଟା ଗୁଟେ ଲାଷ୍ଟ କଲେକ୍ସନ ଆମର ଭିଡିଓର। ଏଟା ଭିଡିଓର ଆମର ଲାଷ୍ଟ କଲେକ୍ସନ। ଆଉ ଏଟା ଗୁଟେ ତାର କଲର ଅପସନ୍, ବ୍ଲାକ୍‌ରେ ରେଡ୍। ଏଟା ରହବା ଆଁଚଲ ସାଇଡ୍, ଏଟା ଆସବା ତାର ବ୍ଲାଉଜ ପିସ୍। ଏଟା ଆସବା ତାର ଫୁଲ ବଡି। ଏଟା ବି ସେମ୍ 4200 ଟଙ୍କା ପଡବା। ଏଟା ବି ମାତ୍ର 4200 ଟଙ୍କା ପଡବା। ତ ଆମର ଭିଡିଓ ତ ଆମର କଲେକ୍ସନ୍ ଦେଖଲେ, କେନ୍ତା ଲାଗଲା, କାଣା ଲାଗଲା, କମେଣ୍ଟରେ ସିଓର ଜନାବେ। ଆଉ ଯାହାକେ ବି ଭଲ୍ ଲାଗିଥିବା, ଲାଇକ୍, ସେୟାର, ସବସ୍କ୍ରାଇବ୍ ବି କରିଦେବେ। ଆଉ ଆପଣଙ୍କୁ ଯେନ୍ଟା ବି ଭଲ୍ ଲାଗିଥିବା, ଆମକୁ ହ୍ୱାଟ୍ସଆପ୍‌ରେ ମେସେଜ୍ କରବେ, ଆମର ହ୍ୱାଟ୍ସଆପ୍ ନମ୍ବର ଉପରେ ଶୋ କରୁଛେ। ଆଉ ହେତ୍କିରେ ରହେଲୁ, ଜୁହାର, ଜୟ ମା ସମଲେଇ। ଫେର୍ ଦେଖା ହେମା ନୂଆ ଭିଡିଓ ଗୁଟେରେ। ଜୁହାର।